ଆକାଶବାଣୀ ସମ୍ବଲପୁର। ଜୁହାର। ଆଞ୍ଚଲିକ ଖବର ପଢୁଛନ୍ ବନ୍ଦିତା ମିଶ୍ର। ଓଡ଼ିଶାର ମହିଳା ଉଦ୍ୟୋଗୀ ଆଉ ସାଂସ୍କୃତିକ ପରମ୍ପରା କାର୍ଯ୍ୟକ୍ରମ ସୁଭଦ୍ରା ଶକ୍ତି ମେଳା ଆଏଜଠାନୁ ଭୁବନେଶ୍ୱର ଇଡ୍କୋ ପ୍ରଦର୍ଶନୀ ପଡ଼ିଆନ ମୂଲ ହେବା। କାର୍ଯ୍ୟକ୍ରମ ଥି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ମୁଖ୍ୟ ଅତିଥି ଭାବେ ଯୋଗ ଦେଇକରି ଆଏଜ୍ ଉପରବେଲା ଇତାର ଶୁଭାରମ୍ଭ କରବେ। ଇ ଅବସରେ ଉପମୁଖ୍ୟମନ୍ତ୍ରୀ ପ୍ରଭାତୀ ପରିଡ଼ା ଆଉ ଆଇନ ଆଉ ପୂର୍ତ୍ତ ମନ୍ତ୍ରୀ ପୃଥ୍ୱୀରାଜ ହରିଚନ୍ଦନ ଭିଲ୍ ଯୋଗ ଦେବାର କାର୍ଯ୍ୟସୂଚୀ ରହିଛେ। ଇ ମେଳା ଆଏବା 12 ତାରିଖ ତକ୍ ଚାଲବା। ସୁଭଦ୍ରା ପୋର୍ଟାଲ ଥି ଆଏଜଠାନୁ 2025-26 ଆର୍ଥିକ ବଛରେ ନୂଆ ପଞ୍ଜୀକରଣ ଲାଗି ଅନଲାଇନ ଆବେଦନ ମୂଲ ହେବା ବୋଲି ଉପମୁଖ୍ୟମନ୍ତ୍ରୀ ପ୍ରଭାତୀ ପରିଡ଼ା କହିଛନ୍। ଯେନ୍‌ମାନକୁ 20 ବଛର ହେଇଥିବା, ସେମାନେ ନୂଆ କରି ଯୋଜନା ଥି ଆବେଦନ କରିପାରବେ। ନୂଆପଡ଼ାନ ନିର୍ବାଚନ ଆଦର୍ଶ ଆଚରଣ ବିଧି ଲାଗୁ ହେଇଥିବାରନୁ ତାକେ ଛାଡ଼ିକରି ବାକି ସବୁ ଜାଗାନ ଇ ଯୋଜନା ଲାଗି ଆବେଦନ କରିହେବା ବୋଲି ଶ୍ରୀମତୀ ପରିଡ଼ା କହିଛନ୍। ନୂଆପଡ଼ା ବିଧାନସଭା ଉପନିର୍ବାଚନ ଲାଗି ଆଉ 10 ଦିନ ବାକି ରହିଛେ। ତିନ୍ହି ମୁଖିଆ ରାଜନୈତିକ ଦଲର ଷ୍ଟାର ପ୍ରଚାରକମାନେ ଭୋଟରମାନକୁ ସେମାନକର ପକ୍ଷାତି ଭୋଟ ଦେବାର୍ ଲାଗି ମତଉଛନ୍। ପଞ୍ଚାୟତୀରାଜ ମନ୍ତ୍ରୀ ରବିନାରାୟଣ ନାୟକ ବଞ୍ଜାରୀ ମଣ୍ଡଳନ ଗଲାକାଲି ଦଲର ପ୍ରାର୍ଥୀ ଜୟ ଢୋଲକିଆଙ୍କ ଲାଗି ପ୍ରଚାର କରିଥିଲେ। ମହିଳା କଂଗ୍ରେସ ରାଜ୍ୟ ସଭାନେତ୍ରୀ ମୀନାକ୍ଷୀ ବାହିନୀପତି ନୂଆପଡ଼ା ବ୍ଲକ ଜିଲ୍ଲା ପରିଷଦ 7 ନମ୍ବର ଜୋନ୍ ଥି ଘାସିରାମ ମାଝୀଙ୍କର ସହିତ ପ୍ରଚାର କରିଛନ୍। ସିଆଡ଼େ ବିଜେଡିର ବରିଷ୍ଠ ନେତାମାନେ ଭିଲ୍ ଦଲୀୟ ପ୍ରାର୍ଥୀ ସ୍ନେହାଙ୍ଗିନୀ ଛୁରିଆଙ୍କ ଲାଗି ପ୍ରଚାର କରିଥିଲେ। କ୍ଷୁଦ୍ର, ଲଘୁ ଆଉ ମଧ୍ୟମ ଉଦ୍ୟୋଗ ଲାଗି ଜମି କିସମ ବଦଲାବାର ସମିଆକେ ଦେୟ ଆଉ ଭଡ଼ା ଦେବାର୍କେ ନାଇଁ ପଡ଼େ ବୋଲି ରାଜସ୍ୱ ମନ୍ତ୍ରୀ ସୁରେଶ ପୂଜାରୀ କହିଛନ୍। ଆଘନୁ କିସମ ବଦଲାବାର ଲାଗି ଜମିନ୍ ବେଞ୍ଚମାର୍କର 1% ଦେୟ ଦେବାର୍କେ ପଡୁଥିଲା। କେନ୍ଦ୍ର ପୋର୍ଟାଲ ଥି ଥିବାର ସହିତ ଜିଲ୍ଲା କମିଟି ତରଫୁ ଅନୁମୋଦିତ ହେଇଥିଲେ ଇ ସୁବିଧା ମିଲବା ବୋଲି ମନ୍ତ୍ରୀ ଶ୍ରୀ ପୂଜାରୀ କହିଛନ୍। ଯେଉଁମାନେ ଛୋଟ, ମଧ୍ୟମ ଏବଂ କ୍ଷୁଦ୍ର ଉଦ୍ୟୋଗୀମାନେ ଓଡ଼ିଶାରେ ବାହାରୁଛନ୍ତି ନିଜସ୍ୱ ଉଦ୍ୟମ କରିବା ପାଇଁ, ଷ୍ଟାର୍ଟଅପ୍ ଓଡ଼ିଶା, ଷ୍ଟାର୍ଟଅପ୍ ଇଣ୍ଡିଆ କଥା ଆସୁଛି ଏବଂ ଆତ୍ମନିର୍ଭର ଭାରତ କଥା ଆସୁଛି, ତାକୁ ପ୍ରୋତ୍ସାହିତ କରିବା ପାଇଁ ରାଜସ୍ୱ ବିଭାଗର ଯେଉଁ ଜମି ଉପରେ ତାଙ୍କର ପ୍ରକଳ୍ପ ଅଛି କିମ୍ବା ଯେଉଁ ଜମି ସେମାନେ ପ୍ରକଳ୍ପ ପାଇଁ ଧାରଣ କରିଛନ୍ତି, ତାର କିସମ ଯାହା ବି ଥାଉ, ତାକୁ ଆଉ ଅନୁକୂଳ କିସମକୁ ପରିବର୍ତ୍ତନ କରିବାର ଆବଶ୍ୟକତା ନାହିଁ। କିସମ ପରିବର୍ତ୍ତନ ସମୟରେ ଯେଉଁ କିଛି ଖର୍ଚ୍ଚ ଲାଗୁଥିଲା, ସେ ଖର୍ଚ୍ଚ ମଧ୍ୟ ଆଉ ତାଙ୍କୁ ଦେବାକୁ ପଡ଼ିବ ନାହିଁ। ସଂରକ୍ଷିତ ଇଲାକା ପ୍ରତିରକ୍ଷା, ପ୍ରତ୍ନତାତ୍ତ୍ୱିକ ଜମି ଲାଗି ଇ ସୁବିଧା ନାଇଁ ମିଲେ। ଉଦ୍ୟୋଗୀମାନେ ଲକ୍ଷ୍ୟନୁ ଇଆଡ଼୍ ସିଆଡ଼୍ ହେଲେ ଜମି ଫିରାବେ ବୋଲି ଶ୍ରୀ ପୂଜାରୀ କହିଛନ୍। 2025-26 ଶିକ୍ଷାବଛର ଲାଗି ବୁର୍ଲା ଭୀମସାର ସହିତ ରାଜ୍ୟର ଛଅଟା ମେଡିକାଲ କଲେଜନ 62ଟା ପିଜି ସିଟ୍ ବଢ଼ାଯାଇଛେ। କେନ୍ଦ୍ର ସ୍ୱାସ୍ଥ୍ୟ ମନ୍ତ୍ରଣାଳୟ ଇ ସିଟ୍ ବୃଦ୍ଧିକେ ଅନୁମୋଦନ କରିଛେ। ଇ ନିଷ୍ପତ୍ତି ଲାଗି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଆଉ କେନ୍ଦ୍ର ଶିକ୍ଷାମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନ କେନ୍ଦ୍ର ସ୍ୱାସ୍ଥ୍ୟମନ୍ତ୍ରୀ ଜେପି ନଡ୍ଡାଙ୍କୁ ଧନ୍ୟବାଦ ଜନେଇଛନ୍। ଜାତୀୟ ରାଜପଥ ବାଗି ରାଜ୍ୟ ରାଜପଥନ ଭିଲ୍ ସ୍କାନର ବ୍ୟବସ୍ଥା ରହେବା ବୋଲି ପୂର୍ତ୍ତ ମନ୍ତ୍ରୀ ପୃଥ୍ୱୀରାଜ ହରିଚନ୍ଦନ କହିଛନ୍। ଇ ସ୍କାନର ଜରିଏ ଲୋକମାନେ ଠିକାଦାରଙ୍କର ସୂଚନା ସହିତ ରାସ୍ତା ତିଆରିର ସବୁ ତଥ୍ୟ ଜାନିପାରବେ। କିଛି ଦିନ ଆଘନୁ କେନ୍ଦ୍ର ସଡ଼କ ପରିବହନ ମନ୍ତ୍ରୀ ନୀତିନ ଗଡ଼କରୀ ଜାତୀୟ ରାଜପଥନ ସ୍କାନର ବ୍ୟବସ୍ଥା କରାଯିବାର ବାବଦେ ପ୍ରସ୍ତାବ ରଖିଥିଲେ। ରାଏଜେ ବିଦ୍ୟାଲୟମାନକେ ଭିନ୍ନକ୍ଷମ ଛାତ୍ରଛାତ୍ରୀମାନକର ଲାଗି ଖାସ୍ ଶୌଚାଲୟ ତିଆର ହେବା। ରାଜ୍ୟର 10ଟା ଜିଲ୍ଲାର 34ଟା ସ୍କୁଲନ ଇ ଶୌଚାଲୟ ତିଆର କରାଯିବା। ଇଥିର୍ ଲାଗି ସ୍କୁଲ ପିଛା 6,50,000 ଟଙ୍କା ଖର୍ଚ୍ଚା ହେବା। 2026 ଫେବୃଆରୀ 28 ତାରିଖ ତକ୍ ସବୁ ତିଆର କାମ ଶେଷ କରବାର୍କେ ନିର୍ଦ୍ଦେଶ ଦିଆଯାଇଛେ। ଇଥିର୍ ଲାଗି ସାମାଜିକ ସୁରକ୍ଷା ଆଉ ଭିନ୍ନକ୍ଷମ ସଶକ୍ତିକରଣ ବିଭାଗ ତରଫୁ ବରଗଡ଼, ବଲାଙ୍ଗୀର, ନୂଆପଡ଼ା ସହିତ 10ଟା ଜିଲ୍ଲାର ଜିଲ୍ଲାପାଳମାନକୁ ଚିଠି ଲେଖାଯାଇଛେ। ରାଏଜେ କଲକାରଖାନାମାନକେ କର୍ମଚାରୀମାନକର ସୁରକ୍ଷା, ଦେଖରେଖ ଆଉ କଲକାରଖାନାମାନକର ମରାମତିକେ ନଜର ଥି ରଖିକରି ରାଜ୍ୟ ଶ୍ରମ ପ୍ରତିଷ୍ଠାନ ତରଫୁ ପ୍ରତିଷ୍ଠାନ ସମ୍ମିଳନୀ କକ୍ଷନ Refresher Course in First Aid ବାବଦେ ସୁରକ୍ଷା ଆର୍ ଗୁଣବତ୍ତା ଶୀର୍ଷକର ଗୁଟେ ରାଜ୍ୟସ୍ତରୀୟ ତାଲିମ କର୍ମଶାଳା ହେଇଯାଇଛେ। କାରଖାନା ଆଉ ବାଷ୍ପିତ୍ର ନିର୍ଦ୍ଦେଶାଲୟର ଉପନିର୍ଦ୍ଦେଶକ ଡକ୍ଟର ମଳୟ କୁମାର ପ୍ରଧାନ ଯୋଗ ଦେଇକରି କାରଖାନାମାନକେ ସ୍ୱାସ୍ଥ୍ୟକେ ଅଗ୍ରାଧିକାର ଦେବାର ଉଚିତ ବୋଲି କହିଥିଲେ। ରାଜ୍ୟର ସବୁ ଯାତ୍ରୀବାହୀ ବସ୍ ଥି ଅଗ୍ନି ସୁରକ୍ଷା ବ୍ୟବସ୍ଥା ବାଧ୍ୟତାମୂଲକ କରବାର୍ ଲାଗି ଅଗ୍ନିଶମ ଆଉ ଜରୁରୀକାଳୀନ ସେବା ବିଭାଗ ତରଫୁ ନିର୍ଦ୍ଦେଶନାମା ଜାରି କରାଯାଇଛେ। ବସ୍ମାନକୁ ଫାୟାର ଡିଟେକ୍ଟର ଆଉ ସପ୍ରେସନ ସିଷ୍ଟମ ରଖବାର୍କେ ବାଧ୍ୟତାମୂଲକ କରାଯାଇଛେ। ଆପାତକାଳୀନ ଯିବାର ବାଟ୍ ଆଉ କାଚ୍ ଭାଙ୍ଗବାର୍କେ ମାର୍ତୁଲ ରଖବାର୍କେ ବିଭାଗ ତରଫୁ ଜାରି ହେଇଥିବା ନିର୍ଦ୍ଦେଶନାମା ଥି କୁହାଯାଇଛେ। ବୌଦ୍ଧ ଜିଲ୍ଲାପାଳ ବିଭୂତି ଭୂଷଣ ନାୟକ ଗଲାକାଲି ହରଭଙ୍ଗା ବ୍ଲକ ଯାଇକରି ଭିନ୍ ଭିନ୍ ଅନୁଷ୍ଠାନ ସହିତ ଉନ୍ନୟନମୂଲକ ପ୍ରକଳ୍ପ ବୁଲିକରି ଦେଖିଛନ୍। ଜିଲ୍ଲାପାଳ ଶ୍ରୀ ନାୟକ ହରଭଙ୍ଗା ବ୍ଲକ ଯାଇକରି ସାତଖଣ୍ଡ ପ୍ରାଥମିକ ବିଦ୍ୟାଲୟନ ଛାତ୍ରଛାତ୍ରୀମାନଙ୍କର ସାଙ୍ଗେ ଆଲୋଚନା କରିଛନ୍। ଇତାର ସହିତ ହିଞ୍ଜୋଳ ଆଉ ଦିଗସରା ଗାଁକେ ଯାଇକରି ଗାଁ ରାସ୍ତାର ଅବସ୍ଥା ବାବଦେ ପଚରି ବୁଝିଛନ୍। ଏଛିନିର୍ ଆଞ୍ଚଲିକ୍ ଖବର ଇନ ଶେଷ ହେଲା। ଆର ବେଲର୍ ଆଞ୍ଚଲିକ୍ ଖବର ଶୁନି ପାରବେ ରାତି 7 ବାଜିକରି 2 ମିନିଟ୍ ଥି। ଜୁହାର।